ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଫେର୍ ଗୁଟେ ମୁଇଁ ନୂଆ ରେସିପିରେ ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କୁ ବତାମି ଲିଆ ବଡ଼ି। ଲିଆ ବଡ଼ି ବି କହେସନ୍ ଆଉ ଖଇ ବଡ଼ି ବି କହେସନ୍, ଯେନ୍ଟାକି ଆମର୍ ପଶ୍ଚିମ ଓଡ଼ିଶାରେ ହିଁ ଖାଲି ହେସି, ଆଉ କେନ୍ସି ଆଡ଼େ ବି ନି ହୁଏ। ବରହମପୁରରେ ବି ବନାସନ୍, ଲେକିନ୍ ଆମର୍ ପଶ୍ଚିମ ଓଡ଼ିଶା ବାଗିର୍ ବରହମପୁରର ବଡ଼ି ବି ଏତେ ଟେଷ୍ଟ ଆଉ ଏତ୍କି ପରଫେକ୍ଟ ସେମାନେ ବନେଇ ନି ଜାନନ୍। ମୁଇଁ ଭାବୁଛେଁ କି ମୁଇଁ ଯେନ୍ ରେସିପି ବତାମି, ଆପଣମାନଙ୍କୁ ବହୁତ ପସନ୍ଦ ଆସ୍ବା, ଆଉ ଆପଣମାନେ ଜରୁର ଟ୍ରାଏ କରବେ ବନାବାର୍ ଲାଗି, ଆଉ ମତେ କମେଣ୍ଟରେ ବତାବେ। ଆଜି ମୁଇଁ ବନାମି ବିରି ଆଉ ଲିଆ ମିଶେଇ କରି ଲିଆ ବଡ଼ି। ଦେଖୁନ୍, ବିରିକେ ମୁଇଁ ରାତିରେ ବତୁରେଇ ଦେଲି, ଆଉ ସକାଲୁ ଧୋଇଦେଲି ବହୁତ ଭଲସେ, ଆଉ ସେଥିରେ ପାନି ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଲି, ଏକଦମ ପାଲିସ୍ କରିକରି ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ସେଟାକେ ମୁଇଁ ଫେଣ୍ଟି ଦେଲି ଏକଦମ ବହୁତ ଭଲସେ ଫେଣ୍ଟ ଆସବାର୍ ତକ୍। ତାପରେ ସେଥିରେ ମୁଇଁ ଟେଷ୍ଟ ହିସାବେ ନୁନ୍ ଦେଇଦେଲି, ଆଉ ଫେର୍ ଥରେ ସେଟାକେ ଫେଣ୍ଟି ଦେଲି। ହଁ, ଧ୍ୟାନ ରଖିବେ, ଟିକେ ପାନିଆ ହେବା, ବିରିକେ ଟିକେ ପାନିଆ କରବେ। ତାପରେ ସେଥିରେ ଧନିଆ ପତର, ଅଜୱାଇନ୍, ଜିରା ଆଉ ଅଦା ପେଷ୍ଟ, କଞ୍ଚା ମିର୍ଚାକେ ଛୋଟ ଛୋଟ କରି କାଟିଦେଲି, ଆଉ ସବୁକେ ଦେଇକରି ଫେର୍ ଥରେ ଫେଣ୍ଟି ଦେଲି। ରେଷ୍ଟ ଦେମା, ରେଷ୍ଟ ସବୁବେଲେ ମୁଇଁ କହୁଛେଁ ଭରପୁର ମାତ୍ରାରେ ରେଷ୍ଟ ଦେମା। ଦେଖୁନ୍, ଏତ୍କିରି ପାନିଆ କରବେ ଯେତେ ମୁଇଁ କଲି। ତାପରେ ଧ୍ୟାନ ରଖବେ ଗୁଟେ ଜିନିଷ୍, ଲିଆକେ ଯେନ୍ ଧୋଇମା ଆମେ ନା, ତୁରନ୍ତ ପାନିରେ ପକେଇକରି ତୁରନ୍ତ ଆମେ ଟିକେ ଧୁଇକରି ବାହାର କରି ଆନମା ଆଉ କୁଲାରେ ଛାନି ଦେମା। ଆଉ ଯଦି ଟିକେ ବି ଡେରି ହେବା ନା, ଲିଆଟା ଆମର୍ ପିଘଲି ଯିବା ଆଉ ବଡ଼ିଟା ଭଲ୍ ନି ହୁଏ। ଇ କଥା ଗୁଟେ ଧ୍ୟାନ ରଖବେ ଆପଣମାନେ। ଲିଆ ମୁଇଁ ଧୁଇଦେଲି ଆଉ କୁଲାରେ ଛାନିଦେଲି। ତାପରେ ଯେନ୍ ମୋର୍ ପେଷ୍ଟ ଥିଲା ନା, ବିରି ପେଷ୍ଟ, ସେଥିରେ ମୁଇଁ ଲିଆକେ ମିଶେଇଦେଲି। ଲିଆ ଆଉ ବିରିକେ ନା ଏକଦମ ପିଆର ସେ ଆମେ ଗୁଲାମା ହେ। ତାପରେ ପାନି ହାତ୍ ଟିକେ ହେମା ଆଉ ଲିଆ ବଡ଼ି ଆମେ ଗୁଟେ ଗୁଟେ ନେଇକରି ଖାଲି ଥୋଇଦେମା ନ କପଡ଼ାରେ। ଇ ପ୍ରୋସେସରେ ମୁଇଁ ମୋର୍ ସବୁ ବଡ଼ି ବନେଇଦେଲି। ଲିଆ ବଡ଼ିଟା ଆମେ ସବୁବେଲେ ତେଜ୍ ଖରାରେ ହିଁ ବନାମା। ଏବେ ଦେଖୁନ୍, ଲିଆ ବଡ଼ିର ଉପରଟା ପୁରା ଶୁଖିଗଲାନ, ଟାନ୍ ଲାଗୁଛେ କି ନି ମୋର୍ ହାତକେ? ତାପରେ ଇଟାକେ ଆମେ ଲେଉଟେଇ ଦେମା। ଲେଉଟେଇ ଦେଇ ସାରଲା ପରେ ଉପରଟା ପୁରା ଶୁଖିଯିବା, ତାପରେ ସେଟା ଆମେ ହିଟାମା। ଦେଖୁନ୍, ଏକଦମ ଗୋଲ ଗୋଲ ପୁରା ପରଫେକ୍ଟ ହିଟସି ମୋର୍ ବଡ଼ିଟା। ଆପଣମାନେ ଭାବୁଥିବେ ନା କେତେ ବିରିରେ କେତେ ଲିଆ ଦେମା ବୋଲିକିରି। ଦେଖୁନ୍, 8 ହଡ଼ା ଲିଆରେ ନା ପାଏନ ବିରି ଦେବେ। ଆଉ ସବୁବେଲେ ବିରିକେ ପାନିଆ କରବେ, ହେଁ, ମୁଇଁ ଯେତ୍କିରି ପାନିଆ କରଛେ ହେତ୍କିରି କରବେ, ତାନୁ ଅଧିକା ପାନିଆ ନି କରବେ କି ତାନୁ ଆଉ ଗାଢ଼ା ବି ନି କରବେ, ଠିକ୍ ଅଛେ? ଆଉ ଦେଖୁନ୍, ମୋର୍ ବଡ଼ିଟା ଏକଦମ ପରଫେକ୍ଟ ହେଇଛେ, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଛେ। ଆଉ ଯେତେବେଲେ ମୁଇଁ ତାକେ ଛାନୁଛେ ନା, ଦେଖୁନ୍, ଛାନିକିରି ବି ମୁଇଁ ଦେଖେଇ ଦଉଛେ, ପୁରା ଫୁଲି ଯାଉଛେ କି ନି ମୋର୍ ବଡ଼ି, ଆଉ ଏକଦମ କ୍ରଞ୍ଚି, ବହୁତ ଟେଷ୍ଟ ଲାଗୁଛେ। ଆଉ ଲିଆ ବଡ଼ିକେ ନା ଆପଣମାନେ ସ୍ନାକ୍ସରେ ନେଇପାରବେ, ପଖାଲରେ ବି ନେଇପାରବେ, ଭାତରେ, ରୁଟିରେ, ଯେନ୍ଥିରେ ବି ଖାଇବେ, ବହୁତ ହିଁ ଭଲ୍ ଲାଗ୍ସି। ଅଡ଼ା ମାନେ ତ ବାକି ଆଡ଼େ ଜାନିଛନ୍ କି ନାଇଁ ଯେ କେ ଜାନେ, ଆମର୍ ଆଡ଼େ ତ ଆମେ ଅଡ଼ା ବୋଲିକିରି କହେସୁଁ। ଫିର୍ ବି ମୁଇଁ କହିଦଉଛେଁ, ଗୁଟେ କେଚକିଆ ଘି ଡବା ନା, କେଚକିଆ ଘି ଡବାରେ 8 ଡବା ଲିଆ ନେବେ, ତ ସେଥିରେ ପାଏ ବିରି ନେବେ। ଇଟା ହଉଛେ ତାର୍ ମାପ। ଲିଆ ବଡ଼ି ନା ମୁଇଁ ଯେନ୍ତା ଇଟା ବିରିରେ ବନାଲି, ହେନ୍ତା ଶାଗୁରେ ବି ବନା ହେସି ଆଉ କଖାରୁ ପାନିରେ ବି ବନା ହେସି। ମୁଇଁ ମୋର୍ ନେକ୍ସଟ ରେସିପି, ଶାଗୁରେ କେନ୍ତା କରି ଲିଆ ବଡ଼ି ବନାମା, ମୁଇଁ ସେଇଟା ବତାମି ଆପଣମାନଙ୍କୁ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଇନ ମୋର୍ ଭିଡ଼ିଓଟା ବନ୍ଦ କରୁଛେଁ। ଯଦି ଆପଣମାନଙ୍କୁ ମୋର୍ ରେସିପିଟା ଭଲ୍ ଲାଗଲା, କମେଣ୍ଟରେ ତ ଜରୁର କହେବେ ମତେ। ବଡ଼ିକେ 4ରୁ 5 ଦିନ ତକ୍ ପୁରା ତେଜ୍ ଖରାରେ ସୁଖାବେ, ତାପରେ ସେଟାକେ ଡବାରେ ଭରବେ। ଲିଆ ବଡ଼ିଟା ଲଗଭଗ 2 ବରଷ ତକ୍ ବି ରହେସି, କିଛି ଖରାପ ନି ହୁଏ। ଆପଣମାନେ 2 ବରଷ ତକ୍ ବି ଖାଇପାରବେ।